ନମସ୍କାର, ଜୟ ଜଗନ୍ନାଥ। ଇଟା ଆମେ ରାଉରକେଲା ପହଞ୍ଚି ଯାଇଛୁ। ଘରନୁ ବାହାରଲା ବେଲେ ଅନ୍ଧାର ଥିଲା, ସେଥିଲାଗି ମୁଇଁ ଭିଡ଼ିଓ କରି ନି ପାରଲି। ତ ଏଇଟା ଆମେ ପୁରା ରାଉରକେଲା ପହଞ୍ଚି ଯାଇଛୁ। ତ ଆସ, ରାଉରକେଲା ବେଦବ୍ୟାସ ବୁଲମା। ଏଇଟା ସମସ୍ତେ ଆମର। ଦେଖିପାରୁଥିବ କେନ୍ତା ଷ୍ଟଲ୍ ମାନେ ଲାଗିଛେ ଏଇଟା। ଏଇଟା ଆଇମା, କାକିମା, ମା। ଦେଖିପାରୁଥିବ ବହୁତ ଭିଡ଼ ଜାମ୍ ଅଛେ ପୁରା। କାଏଁ ଯେ ଏଇଟା ବୋଲବମ୍ ଏ, ସେଥିଲାଗି ଭିଡ଼ ଭଟକା ଲାଗିଛେ, ଚାଲିଛେ। ତ ଆମର୍ ଗାଡ଼ିଟା ସେ ସାଇଡ୍ ଦି ଅଛେ। ଆଗରୁ ଆମକେ ଉତରେଇ ଦେଲେ ଆଉ ସେଠି ଯାଇଛନ୍, ତ ଆମେ ସେ ସାଇଡ୍ ଦି ପହଲେ ଆସ୍ମୁ। ତ ଏଇଟା ମେଲା ମାନେ ବସୁଛେ, ତ ସେଥିଲାଗି ଭିଡ଼ ଭଟକା। ଏଇଟା ମାନେ ଯେନ୍ ମେଲା ବସବା, ଦୁକାନ ମାନେ ବସବା, ସେଟା ଏଇଟା ଦୁକାନ ଇଏ ହଉଛେ। ଆମେ ଚପଲ ମାନଙ୍କୁ ପିନ୍ଧି ପକେଇଥିଲୁ, ଚପଲ ନି ନେବାର୍ କି ହେ, କେନେ ରଖମୁ ବୋଲିକିନା। ତ ସେଥିଲାଗି ଆମର୍ ଗାଡ଼ି ପାର୍କିଂ ଯେନେ କରିଛୁଁ, ସେନେକି ଯାଉଛୁଁ। ମୋର୍ ଆଇମା ମାନଙ୍କର ଚପଲ ଧରିଛେ, ମୋର୍ ମା ଝୁକଛେନ୍। ସେ ଚାଲି ନି ପାରୁଁ କହିଲେ ବେଲେ ତାହାକୁ ସେନେ ଠିଆ ହେଇଛନ୍। ତ ନିନିର୍ ବାବା ନେ ଆଇମା ଦୁଇଟା ଅଛନ୍, ତାହାକେ ନେଇକିନା ସେ ବାଟେ ଯାଉଛନ୍, ଆମେ ଏଇ ରାସ୍ତାରେ ଯାଉଛୁଁ। ତ ନିନି ତାର୍ ମାଉସୀ ନେ ପାପ ହେଇଛେ। ଯେତେ ମା ଥିଲେ ଫିର୍ ମାଉସୀଟା ମାଉସୀ ଏ, ମାଉସୀ ନା ଯେନ୍ତା ହେଲେ ବି ସେ ପାପ ହେସି, ଯାହିଁ ଗଲେ ବି ସେ ମାଉସୀ ସାଙ୍ଗେ ପାପ ହେବା। ତ ଦେଖିପାରୁଥିବ। ଇନେ ଘିନ୍ମା। ତ ଆମେ ଇନେ ନଡ଼ିଆ ନୁଡ଼ି କିନ୍ମୁ ଏଖେନ୍। ଦେଖିପାରୁଥିବ, ଏଇଟା ଇ ସେଟ୍ 300 କହୁଛନ୍, ସେଟା 100। ତ ଏଇଟା ନିନି ତାର୍ ମାସି ନୁ ନିନି ତାର୍ ବାପା ନେ ପାଇଗଲା, ସେ ବି କାଣା ଆନବି କହୁଛେ। ଆମେ ନଡ଼ିଆ ଫୁଲ୍ ପ୍ରସାଦ କିନିକିନା ଏଇଟା ଯାଉଛୁ। ତ ଏଇଟା ଆମେ ଯାଉଛୁ। ଏଇଟା ବେଦ ବ୍ୟାସ ଆମର୍, ଏଇଟା ଆମର୍ ସ୍ୱର୍ଗଦ୍ୱାର। ଏଇଠି। ବହୁତ ଭିଡ଼ ଯେନ୍ଟା କସନ୍, ବାକି ବେଲେ ଆସ୍ବ ଯେତେ ବି ନି ତ, କାଏଁ ଏଇଟା ବୋଲବମ୍ ଏ, ବୋଲବମ୍ ହେଲା, ଶିବରାତ୍ରି ହେଲା, ତାଙ୍କର ଏଇଟା ଇଏ ତ ସବୁ ଭିଡ଼ ଦେଖିପାରୁଥିବ। ଇଦି ବି ଦେଖ କେନ୍ତା ଲାଗିଛେ ଏଇଟା, ବଢ଼ିଆ ଅଛେ ନେ ରେଷ୍ଟ କରବାର୍ ଲାଗି। ବୁଲି ଆସିକିନା ଏନେ ରେଷ୍ଟ କରି ବି ପାରବ। ଏଇଟା କମ୍ପ୍ଲେକ୍ସ ଦୁକାନ ମାନେ ଦିଆ ହେଇଛେ ଭିତରେ। ଦେଖୁଥିବ ବର୍ଷା କେନ୍ତା ବହୁତ ପାଏନ୍ ଭରି ଯାଇଛେ ଏଇଟା, ସେଥିର୍ଲାଗି ଏଇଟା ବାଉଣ୍ଡ୍ରି ଟାଇପ୍ ଦିଆ ହେଇଛେ। ତମର୍ ମ୍ୟାଡମ୍ ଶୌଚାଲୟ ନୁ ଏଛେନ୍ ଫିରୁଛନ୍। ତ ଆମେ ଏଇଟା କିନ୍ଦିକିନା ଆସୁଛୁ, ସେନେ ଟାକିଥିବେ ସେମାନେ। ଦେଖ ଏଇଟା, ଏଟା କେତେ ସୁନ୍ଦର ସୁନ୍ଦର ଏଇଟା ମଢ଼ାଲା ହେଇଛେ। କାଁ କରି ଏଟା ପଲେଇ ଯିବା। ଇନେ ଭୋଗ ଦିଆଯାଉଛେ। ମନ୍ଦିର ନୁ ଆସଲେ ଆମେ ଭୋଗ ନେମା। ଦେଖିପାରୁଥିବ ବହୁତ ବଡ଼େ ଲାଇନ୍ ଏଟା ଲମା ହେଇଛନ୍, ଆମେ ଯାଇ ପାରମୁ କି ଯେ କେଜାନେ। ତ ଦେଖିପାରୁଥିବ କେତେ ପାନି ଏଟା। ବହୁତ ପାନିଟା ଭରି ଯାଇଛେ। ବର୍ଷା ଆମର ଏତେ, ସେଥିଲାଗି ବହୁତ ଦେଖିପାରୁଥିବ କେନ୍ତା ଏଇଟା। ଚାଲ, ଲାଇନ୍ ଧର, ଲାଇନ୍ ଧର। ତ ସେ ସାଇଡ୍ ଦି ବହୁତ ଲାଇନ୍ ଅଛନ୍, ତ ଆମେ ଇନେ ଆମେ ପୂଜା କରିଦେମୁ କହୁଛୁଁ। ତ ଏଇଟା ନିନି ଆଉ ମୁଇଁ। ତ ଏଇଟା ମା, କାକି ମା ଆଉ ଆଇ ମା ଏଇଟା ପୂଜା କରୁଛନ୍। ଦେଖ ରେ ବେଟା, କେନ୍ତା ହେଲା, ହଉଛେ କି ନାଇଁ ହେବାର୍। ହଁ, କ୍ୟାମେରା ତ ଛେକି ହେଇଛେ, କାଇଁ କିଛିଟା ହେଲା। ପାନିଟା ଫଟକି ଥିସି ଗା, ଏଇଟା ବର୍ଷା ମାସେ। କେତେ କେଜି ନନି ନେ ଅଛେ ବୋତଲ? ଏଇ ଚନ୍ଦନ ମଖେଇ ସାଇଡ୍ ଫଟୋ ନେବି। କେନ୍ତି ଯିମା? କେନ୍ତି ଘେରା? ହେଡେ, ହେଡେ ଅଛି। ତ ଏଇଟା ଦେଖିପାରୁଥିବ, ଇ ମନ୍ଦିରକେ କାଞ୍ଜେ ଆଇମା ମାନେ ଚଢ଼ି ନି ପାରନ, ତ ସେଥିଲାଗି ଆମେ ବି ନି ଯାଇ, ଲେଟ୍ ହେବା କହିକିନା। ତ ଆମେ ଇନା ପାଏନ୍ ଢାଲି ଦେନୁ। ଆର୍ ଇଟା ଯାଉଛୁଁ ଏଖେନ୍, ସବୁଦି ବୁଲି ଆସ୍ମୁ। ଦେଖିପାରୁଥିବ, ଇଦି ଯେନ୍ ମୁଣ୍ଡନ କରାସନ୍, ଇନ କରାସନ୍, ବାକି ଯେତେବେଲେ ଭଲ୍ ମାନେ ପାଏନ୍ ନି ଥିସି ସେ ଟାଇମରେ, ଏବେ ତ ପାଏନ୍ ବହୁତ ଭରି ଯାଇଛେ। ଦେଖ ଏଇଟା। ଏଇଟା ଦେଖୁଥିବ, ମାମୁଁ ଭାଞ୍ଜି କେନ୍ତା ଖେଲି ଦଉଛନ୍ ଟିକେ। ତ ଏଇଟା ଆମର୍ ସଫେଇ ବି ଚାଲିଛେ, ସବୁ ସଫା ସୁତୁରା ରଖାଯାଉଛେ ସବୁବେଲେ। ସବୁବେଲେ ଆସୁଛନ୍ ତ ସେଥିଲାଗି ସଫା ସୁତୁରା ପରିବେଶ, ସଫା ରହିଲେ ଆମେ ସଫା, ଆମେ ସୁସ୍ଥ ରହେମା। ସବୁବେଳେ ଗାର୍ଡେନରେ। ଏ ନା ମନୀଷା। ଏଟା ଲାଇନ୍। ଇ ତ ଏନେ ଖେଲି ବଢ଼ିଆ ହେବା। ତ ଏଟା ଆମେ ଫାଇନାଲି ପଲେଇ ଆସ୍ଲୁ ଫେର୍ ଭି ଉପରକେ, ଉପରର ମନ୍ଦିରକେ। ମନ୍ ନି ମାନଲା। ସେଦି ସେଗୁରା ବସିଛନ୍। ତ ଏଇଟା ଦେଖିପାରୁଥିବା, ବହୁତ ଭିଡ଼ ଲାଗିଛେ। ଫାଇନାଲି ପଲେଇ ଆସ୍ଲୁ। ବଜା। ବାବୁ ତାର୍ ଡ୍ରେସ୍ ପିନ୍ଧିଛେ। ତ ଏଇଟା ଦେଖିପାରୁଥିବେ। ଏଇଟା ଆମର୍ ଫିଲ୍ଟର ସବୁ ମାନେ ସୁବିଧା ଅଛେ। ତ ଇନେ ଆମର୍ ସବୁ ମନ୍ଦିର୍ ଗୁଟେ ଗୁଟେ ଅଛେ। ବେଦ ବ୍ୟାସ, ଇନେ ବ୍ୟାସ କବି ଆମର୍ ରହୁଥିଲେ, ସେଥିଲାଗି ଏଇଟା ଆମର୍ ଶ୍ରୀ ଶ୍ରୀ ବେଦ ବ୍ୟାସଙ୍କ ଏଇଟା ଗୁମ୍ଫା। ସେ ଇନେ ତପସ୍ୟା କରୁଥିଲେ।